हेलो ସାଙ୍ଗମାନେ, ଜୁହାର। Welcome to my YouTube channel. ତ ଆଜି ଆପଣମାନଙ୍କୁ ମୁଇଁ ଗୋଟେ ବହୁତ ବଢ଼ିଆ ମନ୍ଦିରର କାହାଣୀ କହେମି। ଏଟା କାହାଣୀ ନାଇଁ, ସେ ସତ୍ ଘଟଣା। ତ ଚାଲୁନ୍, ସେ ମନ୍ଦିରରେ କାଣା କାଣା ଏନ୍ତା କିଛି ଜିନିଷ୍ ଅଛି, ଆପଣମାନଙ୍କୁ ମୁଇଁ ସେଥିର୍ ବିଷୟରେ କହେମି, ଦେଖାମି ଆଉ ବୁଲିକରି ଆସ୍ମା। ତ ଏଇଟା ମୁଇଁ ଗାଁ ଭିତର ଆଡ଼ୁ ଯିମୁ। ତ ଏଇଟା ଆମେ ପାଖକେ ପଲେଇ ଆସିଲୁନ। ଦେଖୁନ୍, କେନ୍ତା ବଢ଼ିଆ ଲାଗୁଛେ ନଜାରା ନା! ବାଃ! ତ ସେଟା ଦେଖବାର୍ ଲାଗି ବହୁତ ଭକ୍ତ ଆସିଥିଲେ। ତ ଶ୍ରାବଣ ମାସ ତ ବୋଲବମ୍ ବୋଲବମ୍ ପାର୍ଟି ତ ବହୁତ ଆସିଥିଲେ ଆଉ ପାଖ ଆଖର ବହୁତ ଦୂରିଆରୁ ବି ବହୁତ ବହୁତ ଭିଡ଼ ଥିଲା। ତ ଦେଖୁନ୍, କେନ୍ତା ଲାଗୁଛି। ବହୁତ ଭିଡ଼। ଉପରକେ ଚଢ଼ବାର୍ ଲାଗି ତ ମୋତେ ଡର ଲାଗୁଥିଲା। ତ କିଛି ନାଇଁ, ସେଠି ଦେଖବାର୍ ଲାଗି ବି ଗୋଟେ ଗୋଟେ ଏକ୍ସାଇଟେଡ଼ ଥିଲା। ତ ଆମେ ବି ଯିବାର୍ ଲାଗି ଭିତରକେ ଗନୁ। ତ ଦେଖୁନ୍, ବହୁତ ଭିଡ଼ ହେଇଛି। ତ ଫାଷ୍ଟ ଆମେ କିଛି ଭୋଗ ଭୋଗି ନେଇକରି ଗଲୁ ମହାପ୍ରଭୁ ଲାଗି। ତାପରେ ଦେଖିଲୁ, ବହୁତ ଲାଇନ୍ ଲମିଥିଲେ। ତ ଆମେ ବି ସେନ ଲାଇନ୍ ଲମି କରି ଭଗବାନ ଭୋଗ ଦେବାର୍ ଲାଗି ବାହାରି ପଡ଼ିଲୁ। ତ ସବୁଆଡ଼େ ମନ୍ଦିର ମାନେ ବହୁତ ହେଇଛି, ବହୁତ ବଢ଼ିଆ ଲାଗୁଥିଲା। ତ ଏଟା ନାନୀ, ଦାଦା, ତାକର୍ ସାଙ୍ଗେ ଆମେ ଆସିଥିନୁ। ତ ଦେଖୁନ୍, ଏଟା ମୁଇଁ ଦେଖୁଛେ ସିଧା ପାହାଡ଼କେ। ଦେଖ, ପାଖକେ ଯିମା, ସେଥିର୍ ବିଷୟରେ ମୁଇଁ ଆପଣମାନଙ୍କୁ କିଛି ଜାନିଛେଁ, ଗାଁନୁ ମୁଇଁ ଆପଣମାନଙ୍କୁ କହେମି। ତ ଫାଷ୍ଟ ପାହାଡ଼କେ ଚଢ଼ିଥିଲେ ପରେ ଭୀମ। ତ ସେମାନେ ବାଡ଼ି ଖୁତି ଖୁତି ଭୀମ ଯାଇଥିଲେ। ତ ସେଟା କଣା କଣା ହେଇଛି। ତ ସେ କଣା କଣାକେ ମାଡ଼ି କରି ଉପରକେ ଭକ୍ତମାନେ ଯାଏସନ୍। ଆଉ ତା ତରାରୁ କଲା ହେଇକରି, ଲମ୍ ହେଇକରି ପୁରା ଯାଇଥିଲା ଉପରକେ ଯେ ସାପ ଯାଇଥିଲା ବୋଲସନ୍। ତ ଏଇଟା ଆଖାପାଖି ଦୁଇଟା ପଥର ଦେଖୁଛନ୍, ଏଇଟା ହେଲେ ବି 20 ଫୁଟ ଆଡ଼େ ହେଇପାରବା। ତ ଏଇଠି ପଥର ଦୁଇଟା ହଉଛନ୍, ଏଇଟା ହଉଛି ଦେଢ଼ଶୁର ଭାଇବ। ଆର୍ ଏଇ ମଝିରେ ଯେନ୍ ବଡ଼ ପଥରଟେ ଅଛି, ଏଇଟା ହଉଛି ପଲ୍ଲା। ତ ବିହା କଲେ ଯେନ୍ ପଲ୍ଲା ଲାଗ୍ସି, ସେଇ ପଲ୍ଲା। ବିହାର କିଛି ସାମଗ୍ରୀ ବି ଥିଲା, ସେଟା ବି ପଥର ହେଇଛି। ଆର୍ ତାମାନେ ବି ପଥର ହେଇଛନ୍। କାଁ ହେଲା ଯେ କି ଦେଢ଼ଶୁର ଭାଇବ ତ ବିହା ନାଇଁ ହନ୍। ତ ସେମାନେ ଆଗର୍ କାଲେ ବିହା ହଉଥିଲେ। ତ ସେ ଭଗବାନଟା ତାହାକୁ ପଥର କରି ଦେଇଛନ୍। ଏଇଟା କିଛି ଶୁନବାର୍ କେ ଇନ ମିଲଲା। ତ ଆମେ ବି ଉପରକେ ଚଢ଼ି ଆସିନୁ, ଦେଖିନୁ, ଏଇଠି ପଥର ହେଲେ ସେ ପଥରଟା ତଲୁ ନାଇଁ ଆସି ଉପରେ ପୁରା ଠିଆ ହେଇଛି। ହେଲେ ବି ଏଇ ଗାଁ ଲୋକ୍ କେବେ ବି ତାକର୍ ମନେ ଡର ଭୟ ନାଇଁ ଯେ ଏଇଟା କେବେ ପଡ଼ିଯିବା ବେଲେ ଆମର୍ ତଲେ ଗାଁ ଅଛି, କାଣା ହେବା ବୋଲି। ହେଲେ ହେନ୍ତା କିଛି ଅପଘଟନ ନାଇଁ ହୁଏ। କାଁ ହେଲା ଯେ ଏଇଟା ଭଗବାନର ସାଜ୍ଞା। ତ ଭଗବାନର ସାଜ୍ଞା ଥିଲେ କିଛି ଅପଘଟନ କାଁ ହେଲା ଯେ ଘଟବା? ତ ସଭିଏ ସେଠାନେ ଠିଆ ଉଠି କରି, ଧରି କରି, ସବୁଆଡ଼ୁ କେନ୍ଦ୍ରି କରି ଯେତେ ଜଣା କଲେ ବି ସେ ପଥର ନାଇଁ ହଲେ। ତ ଏଇ ଦୃଶ୍ୟ ମାନେ ଦେଖିଲାକେ ଆମକୁ ବହୁତ ଖୁସ୍ ଲାଗଲା। ଆର୍ ଉପରୁ ବହୁତ ବଢ଼ିଆ ଲାଗୁଥିଲା ସବୁଆଡ଼େ ଦେଖିଲା। ତ ଏଇ ବୌଦ୍ଧ ଡିଷ୍ଟ୍ରିକ୍ଟରେ ଏନ୍ତା ବି କିଛି ମନ୍ଦିର ଅଛି ବୋଲି ମୁଇଁ ଜାଣିଲି। ଆର୍ ଆମେ ଆମର୍ ଫ୍ୟାମିଲି ସବୁ ବୁଲି ଆସିଲୁ। ତ ଆପଣମାନେ ବି ଆଉ ଡେରି ନେଇ କରୁନ୍, ଆପଣମାନେ ବି ପାଖେ ଆଖେ ଅଛନ୍ ବେଲେ ବୁଲି ଆସୁନ୍। ଆଉ ତା ତଲକେ ପଲେଇ ଆସିଲା କି ସେଠାନେ ଗୁମ୍ଫା ଥିଲା। ତ ସିଆଡ଼ୁ ବାହାରବାର୍ ଲାଗି ଦେଖୁନ୍, ମୁଇଁ ଆପଣ ସିଆଡ଼ୁ ଦେଖଉଛେ। ତ ସିଆଡ଼ୁ ସମି କରି ଇଆଡ଼ୁ ବାହାରୁଥିଲେ ଭକ୍ତମାନେ। ତ ଆମେ ବି ଟିକେ ଦେଖିଦେଲୁ। ହେଲେ ତ ଆମର୍ ସାହସ ନାଇଁ ଗଲା ଯେ ଭିତରକେ ଯାଇକରି ସିଆଡ଼ୁ ଯିମୁ ବୋଲିକରି। ଆମକୁ ଡର ଲାଗଲା। ତ ନାଇଁ, ମୁଇଁ କିଛି ନାଇଁ, ପଲେଇ ଆସିଲୁ, ଦେଖିଲୁ ଆରୁ ଯାଉଥିଲି ଯିବାର୍।